ସମସ୍ତଙ୍କୁ ମୋର ଜୁହାର, ଜୟ ମା ସମଲେଇ। ଆପଣ ସମସ୍ତଙ୍କୁ ଗୁଟେ ନୂଆ ବ୍ଲଗ୍ ଲାଗି ସ୍ୱାଗତ। ଚାଲୁନ୍ କଣ୍ଟିନ୍ୟୁ କର୍ମା ଆଜିର ଭିଡିଓକେ। ଯେତ୍କି ପାରମି ଦିନ ଯାକି ଆପଣମାନଙ୍କର ସାଙ୍ଗେ ନିଶ୍ଚିତ ଭାବେ ସେୟାର କର୍ମି, ଯେନ୍ତା କରସି। ବେଶ ଆପଣମାନଙ୍କର ସପୋର୍ଟ, ଆପଣମାନଙ୍କର ଭଲ ପାଇବା ଜୁଗେଇକରି ବଇଛେ। ଟିକେ ସପୋର୍ଟ କରୁନ୍, ଟିକେ ଭଲ ଲାଗୁଥିବା ବେଲେ ସେୟାର ଟିକେ କରିଦେବେ ନିଜର ବନ୍ଧୁବାନ୍ଧବ ସାଙ୍ଗସାଥି ନିକେ ଭିଡିଓଟା। ଚାଲୁନ୍ କଣ୍ଟିନ୍ୟୁ କର୍ମା। ଆଜି ସକାଲୁ ନା ବାବୁର ଲାଗି ବିରିୟାନୀ ଟିକେ ବନେଇଥିଲି ଆଉ ଟମାଟୋ ଖଟା ଟିକେ, ହେତ୍କି ବେଲେ ଆଉ ଭିଡିଓ ନାଇଁ ବନେଇନ। ଆଉ ଫେର୍ ଏମାନଙ୍କର ନାସ୍ତା ଲାଗି ଲାଗି ପଡ଼ଲିନ। ଚକୁଳିଟା ବସେଇଛେ, ଚକୁଳି କରିଦେସି ଭାବଲି। ଚକୁଳି ଆଉ ଚଟନି ଦେମି ଏମାନଙ୍କୁ। ବାବୁକେ ଖଟା ଦେଇଦେଲି ଆଉ ଥିପେନ ହେଟା ଅଛେ। ଆଉ ବିରିୟାନୀ ବି ଏନ୍ତା ବନେଇଥିଲି ଯେ ହେଟା ବାପାଙ୍କର ଲାଗି ଏକା ରଖିଦେଇଥିଲେ ଟିଫିନରେ। ଆଉ ବାବୁ ଖାଲି ନେଲା, ଆମର୍ ଲାଗି ପ୍ଲେନ୍ ରାଇସ୍ ବନାମି। ତ ପୁରା ବାଦଲିଆ ବାଦଲିଆ କରିଥିଲା, କିନ୍ତୁ ସାମାନ୍ୟ ଟିକେ ଖରା, ଖରା ବି ନାଇଁ କୁହାଯାଇପାରେ ସେଟାକେ, ବର୍ଷା ନାଇଁ ହଉଥେ କହ ତ ହେଟା ନ। ବେଲେ ପବନ ଟିକେ ଦେବା କେଁ ବୋଲି ତ ନାଇଁ କହନ, ବୁଝେ କପଡ଼ା କାଚିଥିଲି, ମଝିନୁ ଦିପହରେ ପୁରା କେତନି କେତେ ପୁରା ଅନ୍ଧାର କରି ଆନଲା, ଆଉ ସାଙ୍ଗେ ସାଙ୍ଗେ ପୁରା ବର୍ଷା ବର୍ଷି ବସଲା ବେଲେ ନିକେଁ କପଡ଼ାଟା ସବୁ ନେଇଗଲି ଇହାଚିନି, ଆଉ ଭିତରେ ଫେର୍ ସୁଖାଲି ବେଲେ ଅଲସୁଖା ଅଲସୁଖା ହେଇଥିଲା ନ। ଆଉ ଇହାଚିନି ଫେର୍ ଏଟା ଟିକେ କର୍ ଖରା ଦେଖାଲା କି, ସାମାନ୍ୟ ଖରା, ଇସତ୍ ଖରା ଦେଲା କି ହେଟାକେ ବାହାରେ ଦେଇ ଦେଇଛେଁ ଯୁଡ଼େ, ବାକିଟା ସବୁ ଭିତରେ ଅଛେ। ବାରିଆଡ଼କେ ପଲେଇଛେଁ ଟିକେ ମେସିଙ୍ଗା ପତ୍ର ନେମି ବୋଲି ଖୋଜୁଛେଁ, ଗଛ ଛୋଟ୍ ଛୋଟ୍ କେନ୍ କେନୁ ଥିବା ବେଲେ ବାପା କହୁଥିଲେ ଭୁଜା ଟିକେ ଭାଜି ଦେବୁ ବୋଲି। ପାଗର୍ ଲାଗି ପୁରା ମାନେ କେନ୍ତା ନି କେଁ, ଟିକେ ଯେନ୍ତା ଲେସର୍ ନି କରସି, ଛୋଟ୍ ଛୋଟ୍ ଗଛ୍ ମାନେ କେନ୍ କେନ୍। ଚାଲ, ତୋଲ୍ମା ଆଉ ଯିମା। ହଳଦିଆ ଗୁଲାପ କେତେରେ ଫୁଟୁଥିଲା ଦେଖୁନ୍। ଏଟା ପୁରା ଏକଦମ୍ ସବୁ ପତ୍ର ମାନେ ଖରାପ ହେଇଯାଉଥିଲା ଯେ ମୁଇଁ ପୁରା ଟୋଟାଲ ପତ୍ର କାଟି ଦେଇଥିଲି। ଆଉ ଏଟା ଟିକେ ଟିକେ କରି ପିକଉଛେ, ବାକି କେନ୍ତା ହେବା ଯେ ମତେ ଡାଉଟ୍ ଲାଗୁଛେ ଏ ଗଛଟା। ସବୁ ଗଛ ମାନେ ଏନ୍ତା ଏକା ହଉଛେ। ବହୁତ ବର୍ଷା କିନି, ବର୍ଷାରେ ଆଉ କାଣା ହେବା। ମିଲିଗଲା। କଳା ଦହନା ଗଛ କେନ୍ତା ସୁନ୍ଦର ହେଇଛେ। ଆଜି ଟିକେ କର୍ ବାଦଲିଆ ବାଦଲିଆ କରୁଛେ ବୋଲିକରି ପୁରା ଗୁଟେ ଡାଲିଆ କପଡ଼ା କାଚିଲି। ଆଉ କପଡ଼ା କାଚବାର୍ ସାଙ୍ଗେ ସାଙ୍ଗେ ଯେନ୍ଟାକି ଦେଖେଇଥିଲି ସକାଲୁ ତ ବିରିୟାନୀ କରିଥିଲି, ବାପାଙ୍କର୍ ଲାଗି ରଖିଦେଇଛେଁ। ଆଉ ଇହାଚିନି ଲାଗି ଭାତ, ପ୍ଲେନ୍ ଭାତ କଲି, ଆଉ ମୁଗ ଡାଲି, ଆଉ କାଣା କରିଛେଁ, ଚାଲୁନ୍ ଦେଖଉଛେଁ। ଭାତ ମୁଗ ଡାଲି ସାଙ୍ଗେ କରିଛେଁ ଭେଣ୍ଡି ଟିକେ ଖଟା, ସନ୍ତୁଲା ବୋଲବେ ବି ଚଲବା, ବେଶୀ ପାତଲ୍ଟା ନାଇଁ ଦେଇ, ଛୋଟ୍ଟା ଗୁଟେ ନ ଦେଇଛେଁ। ରାତ୍ର ଲାଗି ଏଇଟା କାବୁଲି ଚନା ବତୁରେଇକି ରଖିଛେଁ। ଆଉ ପ୍ରିୟା ଦେଇଥିଲା କଙ୍କଡ଼ୋ ଗୁଡ଼ାଦୁ, ରାୟଗଡ଼ା ଯେନ୍ ଯାଇଥିଲୁ, ଦେଶୀ କଙ୍କଡ଼ୋ ସାଙ୍ଗେ ସାଙ୍ଗେ ତୁଲିକରି ତାଙ୍କର୍ ବାରିଆଡ଼େ ପୁରା ଖେତ ନା ଦେଖିଛନ୍, ତ ଆନି ଦେଇଥିଲେ କିଏ ଗୁଟେ ବେଲେ ନିକେ, ଏଇଟା ବାକି ରଖିଥିଲା ତ ବେଲାକି ନିଅ। ମୁଇଁ ଆନିଥିଲି ଏଇଟା କଙ୍କଡ଼ୋ ଗୁଡ଼ାଦୁ ଭାଜି ଦେସି ବୋଲି। ଛାଏଁ ଛାଏଁ ଦେଇ ଦେଇଛେଁ ଚିପ୍ସ ପାଉଡର ଟିକେ, ଆଉ ତାବାରେ ଏଟା ଭାଜି ଦଉଛେଁ। ଏମାନେ ଯେ ବସିକରି କଥା ହଉଛନ୍, ଆମର୍ ବୁଇ ଫୋନ୍ କରିଛନ୍ ଏଟା। ପରେ ଟିକେ ଖାଇକରି ଶୁଇସି କଲି ବେଲେ ଶୁଇ ପଡ଼ଲି, ଆଉ ତାରପରେ ନିକେ ମୋର୍ ଦେଇଥାନ୍ତି ଭଲ୍ ନାଇଁ ଲାଗ୍ବାର୍ କରି ଶୁଇଛୁଁ। କବାଟ୍ ଠକ୍ ଠକ୍ କଲେ, ଅବଶ୍ୟ ଆମେ ଜାନି ସାରିଥିଲୁ ନା କିଏ ଆସୁଛନ୍ ବୋଲିକରି। ଆଉ ସେଟା ବି ଖାଲି ତ ଆମର୍ ଘର୍ ମାନକେ ଡାକ୍ତରଖାନା, ଡାକ୍ତରଖାନା ଯାଇଛେ। ମୋର୍ ନଣନ୍ଦ ପଲେଇ ଆସିଲେ, ମୋର୍ ନଣନ୍ଦ ନନ୍ଦେଇକରି ଦୁଇ ଲୋକ୍ ଆଇସନ୍, ସେଟା ବି କେଁ ଥିଲି ହେଇ ମେଡିକାଲ, ଆଣ୍ଠୁ ଗଣ୍ଠି, ତ ସେମାନେ ବି ଆଇଛନ୍ ଡକ୍ଟର ନିକେ। 10-15 ମିନିଟ୍ ହେଇଛେ। ଆଉ 13 ନମ୍ବର ଭାବିଛନ୍, ଦେଖଲା ବେଲେ ନିକେ 113। ଆଜ୍ ଗଲେ ବି ଦେଖ ତାଙ୍କୁ ଅଟକାବେ। ବସବ। ୱାଲଚେୟାର ତ 1000 ଟଙ୍କା ଦେଖେନ୍, ଗୁଟେ ଗୁଟେ ଡକ୍ଟର 1000। ତ ଏଇଟା ଦେଖୁନ୍, ମାନେ ବାହାରି ବସିଲେ ନା, ଡକ୍ଟର ନୁ ନମ୍ବର କରିଦେଇଛନ୍। ଆଉ ଆମ ଘରେ ବେଲେ ଆଇଲା ବେଲେ ନାଇଁ ଆସନ? କେତେବେଲେ ହେବା ଯେ ଭାଉଜ ଫେର୍ କେ ଜାନି। ବାଏଲ୍ ପଲାନ ଗୋ। ମୁଇଁ ନା ମେସିଙ୍ଗା ପତର୍ ହେଟା ତୁଲି ଆନଲି ଆଉ ହଳଦିଆ ଭୁଜା ଟିକେ ଭାଜିଦେଲି, ଜିରା ଟିକେ, ହଳଦୀ, ନୁନ୍ ଦେଇକିନା। ତ ମେସିଙ୍ଗା ପତର୍ ପୁରା କଅଁଲି କଅଁଲିଟା। ଆଉ ଏଇଟା ବାପାକେ କେତେବେଲେ କେନ୍ତା ହେତି ଦେଇଦେଲେ ଭଲ୍ ଲାଗ୍ସି ବଲସନ୍, କେତେବେଲେ କେନ୍ତା ଏକ୍ସଟ୍ରା ମାଗିଥିସନ୍। ତ ଏଇଟା ଦେଖୁନ୍, ମେସିଙ୍ଗା ପତର୍ ଦେଇକିନା ଭାଜି ସାରିଦେଲିନ। ଆଉ ତାଙ୍କର୍ ଲାଗି ବାଢ଼ି ଦେଇଛେ। ଲାଇଟ୍ ଟିକେ ଦେଲେ କେନ୍ତା ସୁନ୍ଦର ହଳଦିଆ ହଳଦିଆ ଭୁଜା ନି। ବାଦାମ ନି ଭାଜିନ, ବାଦାମ ଅଛେ ବାକି ଆଉ ନି ଭାଜିନ। ବେଲ୍ ବୁଡ଼େ ଫେର୍ ନିକେ ଆମର୍ ଫେନ୍ ଗୁଟେ ନାଇଁ ଚାଲୁଥି, ତ ଇଲେକ୍ଟ୍ରିସିଆନ୍‌କେ ଡାକିକରି ଟିକେ ସଜେଇ ସୁଜା ଦେଲୁ। ଆଉ ତାର୍ ପରେ ଇମାନଙ୍କର ବିଚାର ହେଲା ମଟନ୍ ଟିକେ ଆସ୍‌ବା, ଜିରା ରାଇସ୍ ଟିକେ ହେବା। ହଁ, ଏନ୍ତା ଏ ଯେ, ଶ୍ରାବଣ ମାସେ ଆଗ ଆମେ ବହୁତ ମାନୁଥିଲୁ ଶ୍ରାବଣ ଏନ୍ତା ଜିନିଷ୍ ମାନେ, କିନ୍ତୁ ବାପା, ବାବୁ ଇମାନଙ୍କର ଲାଗି ଆଉ ମାନି ନାଇଁ ହେବାର୍ ନ। ଆଉ ମୁଇଁ ଯଦି ମନା କରିଦେମି ବେଲେ ଫେର୍ ଇମାନଙ୍କର ମନ୍ ଖରାପ। ତ ଆମର୍ ଘରେ ହେସି ଏକା ଖାଲି ଯେନ୍ତା କି ଆଗରୁ କହିଥିଲି, ଗୁରୁବାର, ସଂକ୍ରାନ୍ତି, ଶନିବାର ଏନ୍ତା ଦିନ୍ ମାନକେ ଖାଉଁ। ଆଉ ଶ୍ରାବଣ ସୋମବାର ତ ଯେନ୍ତା କଲେ ହେଲେ ଆମେ ଆନୁ। ବାକି ଶ୍ରାବଣ ମାସ ଯାକି ମାନି ନାଇଁ ପାରନ୍। ବାପା କହୁନ୍ ସାର୍ ଆମର୍ ଘରେ ହେସି। ବାପା ସକାଲୁ ସକାଲୁ ଏକା କହି ସାରିଥିଲେନ ଯେ ଆଜି ଟିକେ ଆନବୁ ବୁଧବାର ଏ କହିକିରି। ତ ହେଥିର୍ ବୋଲି ବାବୁ ଯେନ୍ତା ଆସ୍‌ଲା ଡ୍ୟୁଟିରୁ ସେ ଧରିକିରି ପଳେଇ ଆସ୍‌ଲା। ତ ଇଆଡ଼େ ଜିରା ରାଇସ୍ ବେଲା ବାବୁ। ତ ଭାତ ଟିକେ ବସେଇ ଦେଇଛେ, ହେଥିରେ ତେଜପତର ଟିକେ, ନୁନ୍, ଲେମ୍ବୁ ଆଉ ପକେଇ ଦେଇଛେଁ ଆମର୍ ସେ ଅନ୍ନପୂର୍ଣ୍ଣା ପତ୍ର। ତ ଭାତ ହେଇଗଲେ ଜିରା ଟିକେ ଫୁଟେଇ ଦେମା। ଆଉ ସିଆଡ଼େ ଫେର୍ ଏଟା ମଟନ୍ ବସଉଛେଁ। ଇନୁ ହେଇଗଲେ ବେଲେ ମସଲା ଟିକେ କଷିଦେମି। ବାବୁ ତ ମସଲା ବି ନେଇ ବଏଲା ଯେ ଅଦା, ଲେସୁନ୍, ଡାଲଚିନି ହେନ୍ତାରେ ମାନେ ଖାଲି ଟିକେ ବାଟିଦେଲି, ଟମାଟୋ ଟିକେ, ଆଉ ବାକି ପିଆଜଟା କାଟି ଦେଇଛେଁ। ତ କାଟିକିରି ପରଝିମି। ଖାଇବାର୍‌କେ ଏମାନଙ୍କୁ ଦେଇଦେଲିନ, ଆଉ ଯେନ୍ତା କି କହିଥିଲି, ଆମର୍ ହେଇଛେ ସାଧା ଭାତ ଆଉ ଭେଣ୍ଡି ସନ୍ତୁଳା, ଡାଲି, ମୁଗ ଡାଲି, କଙ୍କଡ଼ୋ ଭଜା। ତାଙ୍କୁ କଙ୍କଡ଼ୋ ଭଲ୍ ଲାଗେନି, ବାକି କରିଛେଁ ବୋଲିକି ଟିକେ ଦେସି। ଆଉ ଦହି। କଙ୍କଡ଼ୋ। ମତେ ନି ଭଲ୍ ଲାଗେ। ବାପାଟା କିନ୍ତୁ ବିରିୟାନୀ ସାଙ୍ଗେ ତାଙ୍କର ରାଇତା ତ ନି, ଦହି ଆଉ ଭେଣ୍ଡି। ମଟନ୍ ରେଡ଼ି ହେଇଗଲା ଆଉ 9:30 ହେଇଗଲାନ, ପୁରା କଣ୍ଟେ କଣ୍ଟ 9:30। ତ ଯାଏସିଁ ପହେଲା ବାପାଙ୍କୁ ଦେଇଦେମି।